ଜୁହାର, ଜୟ ମା ସମଲେଇ। ଲଭଲି ହ୍ୟାଣ୍ଡଲୁମ୍‌କେ ଫେର୍ ଥରେ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଫେର୍ ଥରେ ନେଇକରି ଆସିଛେଁ ଟ୍ରିପଲ୍ ବର୍ଡର, ଚଉବଲ ବର୍ଡରର ସମ୍ବଲପୁରୀ ଶାଢ଼ୀ ମାନେ। ବହୁତ ଲେଟେଷ୍ଟ ଡିଜାଇନରେ ଆସିଛେ। ଆଉ ନୂଆ ବରଷ ଲାଗି ଆମେ ଫୁଲ୍ ଅଫରରେ ଶାଢ଼ୀ ମାନକୁ ଦେଖାବାର୍‌କେ ଚାହୁଁଛୁଁ ଆପଣମାନଙ୍କର ଲାଗି। ଆଉ ଚାଲୁନ୍ ଦେଖମା, ସବୁ ଗୁଟେ ଗୁଟେ କରି ଦେଖା ହେବା। ଦେଖୁନ୍, ଆଜିର୍ ପହଲା କଲେକ୍ସନ୍ କଫି କଲର୍ ଆର୍ ରେଡ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଆଠଟା ବର୍ଡର ଉପରେ ଆସିଯାଉଛେ ଶାଢ଼ୀଟା। ତାର୍ ଆଁଚଲଟା ଦେଖୁନ୍ କେତେ ସୁନ୍ଦର ହେଇଛେ, କେତେ ଗର୍ଜିୟସରେ ହେଇଛେ, ଡିଜାଇନଟା ବହୁତ ସୁନ୍ଦର ଲାଗୁଛେ। ତାର୍ ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ସପ୍ଟା ଉପରେ ଆସିଯାଉଛେ। ଦେଖୁନ୍, ଫୁଲ୍ ଧଡ଼ି ଉପରେ ଆସିଯାଉଛେ, ସପ୍ଟା ଡିଜାଇନ ହେଇଛେ। ଦେଖୁନ୍, ତିନଟା ଧଡ଼ି ଅଛେ। ମଝିରେ ଦେଖୁନ୍ କେତେ ସୁନ୍ଦର ୱାର୍କ ହେଇଛେ, ବହୁତ ସୁନ୍ଦର କାମ ହେଇଛେ। ମଝିରେ ବି ଦୁଇଟା ବର୍ଡର ଆସିଯାଉଛେ, ଫିର୍ ଉପରେ ତିନଟା ବର୍ଡର ଆସିଯାଉଛେ। ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ। ଆଉ ଇଥିର୍ ପ୍ରାଇସ୍‌ଟା ହେଲା 6200 ଟଙ୍କା, ଯେନ୍ଟା କି ଇଥିର୍ ପ୍ରାଇସ୍‌ଟା ଥିଲା 6700 ଟଙ୍କା, 500 ଟଙ୍କା ଡିସକାଉଣ୍ଟ ହେଇକରି ଆମେ କହୁଛୁଁ। ଫିର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଆଠଟା ବର୍ଡର ଉପରେ ଏଇଟା ବି ଆସିଯାଉଛେ, ବ୍ଲୁ କଲର୍ ଆଉ ରେଡ୍ କଲର୍‌ର କଲର୍ କମ୍ବିନେସନ୍। ଦେଖୁନ୍, ଆଁଚଲଟା ଦେଖୁନ୍ କେତେ ସୁନ୍ଦର ହେଇଛେ ଯେ, ବହୁତ ସୁନ୍ଦର ହେଇଛେ। ଚକ୍ର ଡିଜାଇନରେ ଆସିଯାଉଛେ, ଝୁଟି ଡିଜାଇନ ହେଇଛେ। ତାର୍ ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଇଟା ମାଛ ବର୍ଡର ଉପରେ ଆସିଯାଉଛେ। ତିନଟା ବର୍ଡର ଆସିଯାଉଛେ। ଦେଖୁନ୍, ହାତୀ ଡିଜାଇନ, କଲସ, ପଦ୍ମର ଡିଜାଇନ ଆସିଯାଇଛେ। ଦେଖୁନ୍, ଫୁଲ୍ ବଡିର ୱାର୍କ। ଆଉ ଇଥି ବ୍ଲାଉଜ ପିସ୍ ବି ଆସିଯାଉଛେ। ବ୍ଲାଉଜରେ ବି ୱାର୍କ ଅଛେ, ଦେଖିନେବେ। ଆଉ ଇଥିର୍ ପ୍ରାଇସ୍‌ଟା ହେଲା 6300 ଟଙ୍କା। ଫିର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଗ୍ରୀନ୍ କଲର୍ ଆଉ ମେରୁନ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଏଇଟା ବି ଆଠଟା ବର୍ଡର ଉପରେ ଆସିଯାଉଛେ। ଦେଖୁନ୍ ତାର୍ ଆଁଚଲଟା, ଆଁଚଲରେ କେତେ ସୁନ୍ଦର ଫୁଲ୍ ଫୁଲ୍‌ର ଡିଜାଇନ ହେଇଛେ, ଲହରୀ କାମ ପଡ଼ିଛେ, ବହୁତ ସୁନ୍ଦର ଲାଗୁଛେ। ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ହେଇଛେ। ଏଇଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ମାଛ ବର୍ଡରରେ ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ୱାର୍କ, ଦେଖୁନ୍ ବହୁତ ସୁନ୍ଦର ଲାଗୁଛେ। ଆଉ ଏଥିର୍ ପ୍ରାଇସ୍‌ଟା ବି ହେଲା 6300 ଟଙ୍କା। ଦେଖୁନ୍, ଫେର୍ ଗୁଟେ କଲେକ୍ସନ୍, ରେଡ୍ କଲର୍, ବ୍ଲୁ କଲର୍ ଆର୍ ଲାଇଟ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଦେଖୁନ୍ ତାର୍ ଆଁଚଲଟା, ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର ହେଇଛେ ଯେ, ଚକ୍ର ଝୁଟି ଡିଜାଇନରେ ଆସିଯାଉଛେ, ବହୁତ ସୁନ୍ଦର ଲାଗୁଛେ। ତାର୍ ଫୁଲ୍ ବଡିର ୱାର୍କ ଦେଖିଦେମା। ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ହେଇଛେ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ କଲର୍ କମ୍ବିନେସନ୍। ଇଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, ଧଡ଼ିଟା ଦେଖୁନ୍, ମାଛ ବର୍ଡର ଉପରେ ଆସିଯାଉଛେ। ମଝିରେ ଦେଖୁନ୍, ଏଟା ସିଂହ ଡିଜାଇନ ହେଇଛେ, ପ୍ରଜାପତି ଡିଜାଇନ ହେଇଛେ, ଲହରୀ କାମର ଡିଜାଇନ ହେଇଛେ। ଦେଖୁନ୍, ହାତୀ ଡିଜାଇନ, କଲସ, ପଦ୍ମର ଫୁଲର ଡିଜାଇନ ହେଇଛେ। ମଝିରେ ଦେଖୁନ୍, ଦୁଇ ଧାଡ଼ି ଦେଖୁନ୍, ଏଟା ବି ଆସିଯାଉଛେ ମାଛ ବର୍ଡର ଉପରେ। ଫିର୍ ଉପରେ ତିନଟା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଲୁକ୍। ଆଉ ଇଥିର୍ ପ୍ରାଇସ୍‌ଟା ହେଲା 6500 ଟଙ୍କା। ଫିର୍ ଯିମା ନେକ୍ସଟ। ଫେର୍ ଗୁଟେ କଲେକ୍ସନ୍ ନେଇକରି ଆସିଛୁଁ ଆମେ। ବହୁତ ସୁନ୍ଦର କଲର୍ କମ୍ବିନେସନ୍ ହେଇଛେ, ରଷ୍ଟ କଲର୍ ଆଉ ବ୍ଲୁ କଲର୍‌ର କଲର୍ କମ୍ବିନେସନ୍। ଦେଖୁନ୍ ତାର୍ ଆଁଚଲଟା କେତେ ସୁନ୍ଦର ହେଇଛେ, ଦେଖୁନ୍ ବହୁତ ସୁନ୍ଦର କାମ ହେଇଛେ। ତାର୍ ଫୁଲ୍ ବଡିର ୱାର୍କ ଦେଖିଦେମା। ଏଇଟା ଦେଖୁନ୍, ବହୁତ ସୁନ୍ଦର ଶାଢ଼ୀଟେ ହେଇଛେ। ଦେଖୁନ୍, ଇଥି ପାଞ୍ଚଟା ବର୍ଡର ଉପରେ, ତଲେ ପାଞ୍ଚଟା ବର୍ଡର ଆସିଯିବା, ଉପରେ ଦୁଇଟା ବର୍ଡର ଆସିଯିବା। ଦେଖୁନ୍, ମାଛ ବର୍ଡରରେ ହେଇଛେ, ହାତୀ ଡିଜାଇନ ହେଇଛେ। ଦେଖୁନ୍, ତାର୍ ଉପରେ ଦେଖୁନ୍, ଏଇଟା ସିଂହ ଡିଜାଇନ ହେଇଛେ। ତାପରେ ଦେଖୁନ୍, ଚଢ଼େଇ ମାନଙ୍କର ଡିଜାଇନ ହେଇଛେ, ଏଇଟା ଫୁଲ୍ ଡିଜାଇନ ହେଇଛେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ପାଞ୍ଚଟା ଆସିଯାଉଛେ। ଉପରେ ଦୁଇଟା ବର୍ଡର ଆସିଯାଉଛେ, ଇଥି ବ୍ଲାଉଜ ପିସ୍ ବି ଆସିଯାଉଛେ। ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଯେ, ବହୁତ ସୁନ୍ଦର କାମ ହେଇଛେ। ଆଉ ଇଥିର୍ ପ୍ରାଇସ୍‌ଟା ହେଲା 6800 ଟଙ୍କା। ଫେର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଏଇଟା ଅରେଞ୍ଜ କଲର୍ ଆଉ ବ୍ଲୁ କଲର୍‌ର କଲର୍ କମ୍ବିନେସନ୍। ଏଇଟା ଛଅଟା ବର୍ଡର ଉପରେ ଆସିଯାଉଛେ ଶାଢ଼ୀଟା। ଦେଖୁନ୍, ବ୍ଲୁ କଲର୍‌ର ଆଁଚଲ କେତେ ସୁନ୍ଦର ଲାଗୁଛେ, ବହୁତ ସୁନ୍ଦର ଲାଗୁଛେ। ତାର୍ ଫୁଲ୍ ବଡିର ୱାର୍କ ଦେଖିଦେମା। ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ହେଇଛେ ଯେ। ଇଥି ବି ଆପଣମାନେ ମାଛ ବର୍ଡରରେ ପାଇଯାଉଛନ୍ ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ବର୍ଡରଟା ଦେଖୁନ୍ କେତେ ସୁନ୍ଦର ହେଇଛେ ଯେ। କାମ ବି ଦେଖୁନ୍, 3D ପ୍ୟାଟର୍ନରେ ଆସିଯାଉଛେ, ବହୁତ ସୁନ୍ଦର ଲାଗୁଛେ। ଏଇଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଫୁଲ୍ ବଡିର ୱାର୍କ ଦେଖୁନ୍ କେତେ ସୁନ୍ଦର ହେଇଛେ ଯେ। ଆଉ ଇଥିର୍ ବି ପ୍ରାଇସ୍‌ଟା ହେଲା 6800 ଟଙ୍କା। ଫେର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଲାଇଟ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ ରେଡ୍ କଲର୍ ଆଉ ବ୍ଲାକ୍ କଲର୍‌ରେ। ଇଟା ଛଟା ବର୍ଡରରେ ଆସିଯାଉଛେ ଶାଢ଼ୀଟା। ଆଁଚଲଟା ଦେଖୁନ୍, କେତେ ସୁନ୍ଦର ଆଁଚଲଟେ ହେଇଛେ ଦେଖୁନ୍, ଫୁଲ୍ ଫୁଲ୍ ଡିଜାଇନରେ ଆସିଯାଉଛେ, ବହୁତ ହି ସୁନ୍ଦର ଲାଗୁଛେ। ତାର ଫୁଲ୍ ବଡିର ୱାର୍କ ଦେଖିଦେମା ଆମେ। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ପୁରା ପାଟ ଶାଢ଼ୀ ବାଗି ଲାଗୁଛେ, ଏତେ ସୁନ୍ଦର ଲାଗୁଛେ ଶାଢ଼ୀଟା ଯେ। ଦେଖୁନ୍, ହାତୀ ଡିଜାଇନ ହେଇଛେ, ଦେଖିଦଉନ୍, ମାଛ ବର୍ଡରରେ। ଦେଖୁନ୍, ଇଟା ଶଙ୍ଖ ଶଙ୍ଖ ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଉପରେ ଦେଖୁନ୍, ମୟୂର ଡିଜାଇନ ହେଇଛେ, 3D ପ୍ୟାଟର୍ନରେ ଆସିଯାଉଛେ। ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ସୁନ୍ଦର ହେଇଛେ ଯେ। ଆଉ ଇଥିର୍ ପ୍ରାଇସଟା ହେଲା 7000 ଟଙ୍କା। ଫେର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ବ୍ଲୁ କଲର୍, ରେଡ୍ କଲର୍ ଆଉ ବ୍ଲାକ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଟେରାକୋଟା ଉପରେ ଆସିଯାଉଛେ ଶାଢ଼ୀଟା। ତାର ଆଁଚଲଟା ଦେଖୁନ୍, କେତେ ସୁନ୍ଦର ହେଇଛେ ଯେ, ରେଡ୍ କଲର୍ ଉପରେ ବହୁତ ସୁନ୍ଦର ଲାଗୁଛେ। ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ଇଥି ବି ହାତୀ ଡିଜାଇନରେ ଆସିଯାଉଛେ। ଦେଖୁନ୍, ଟେରାକୋଟା ଉପରେ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଇଥି ବି ବ୍ଲାଉଜ ପିସ୍ ମିଲିଯିବା। ଆଉ ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ସୁନ୍ଦର ହେଇଛେ ଯେ। ଆଉ ଇଥିର୍ ବି ପ୍ରାଇସଟା ହେଲା 7000 ଟଙ୍କା। ଫେର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଅରେଞ୍ଜ କଲର୍ ଆଉ ବ୍ଲାକ୍ କଲର୍‌ର କଲର୍ କମ୍ବିନେସନ୍ ବହୁତ ସୁନ୍ଦର ଲାଗୁଛେ। ତାର ଆଁଚଲଟା ପହଲା ଦେଖିଦେମା। ବ୍ଲାକ୍ କଲର୍‌ରେ ଆଁଚଲ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ, ପୁରା ବହୁତ ସୁନ୍ଦର ହେଇଛେ। ତାର ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, ଇଟା ବି ତଲେ ହେନ୍ତା ଚାରଟା ବର୍ଡର ଆସିଯାଉଛେ, ଉପରେ ଫେର୍ ଦୁଇଟା ବର୍ଡର ଆସିଯିବା। ଦେଖୁନ୍, ଇଟା ଘୋଡ଼ା ଗାଡ଼ି ଉପରେ ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ତୁଲସୀ ଚଉରା ଅଛେ। ଇଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଇଥିର୍ ବି ପ୍ରାଇସଟା ହେଲା 7000 ଟଙ୍କା। ଫେର୍ ଯିମା ଆମେ ନେକ୍ସଟ କଲେକ୍ସନ୍। ଦେଖୁନ୍, ଗ୍ରୀନ୍ କଲର୍ ଆଉ ବ୍ଲାକ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଆଁଚଲଟା ବି ଦେଖିଦେମା, କେତେ ସୁନ୍ଦର ହେଇଛେ। ଦେଖୁନ୍, ଆଁଚଲଟା ବହୁତ ସୁନ୍ଦର କାମ ହେଇଛେ। ତାର ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ସୁନ୍ଦର ହେଇଛେ। ଇଥି ଆପଣମାନେ ବ୍ଲାଉଜ ପିସ୍ ପାଇଯିବେ। ଦେଖୁନ୍, କେତେ ସୁନ୍ଦର ହେଇଛେ, ବହୁତ ସୁନ୍ଦର 3D ପ୍ୟାଟର୍ନରେ ଆସିଯାଉଛେ ଶାଢ଼ୀଟା। ଆଉ ଇଥିର୍ ବି ପ୍ରାଇସଟା ହେଲା 7000 ଟଙ୍କା। ଆମର୍ ଭିଡିଓର ଲାଷ୍ଟ ଶାଢ଼ୀ ଦେଖମା। ଦେଖୁନ୍, ବ୍ଲୁ କଲର୍, ମେରୁନ୍ କଲର୍ ଆଉ ଲାଇଟ୍ କଲର୍‌ର କଲର୍ କମ୍ବିନେସନ୍ ହେଇଛେ। ଆଁଚଲଟା ଦେଖୁନ୍, ଦେଖୁନ୍ କେତେ ସୁନ୍ଦର ହେଇଛେ ଆଁଚଲଟା, ବହୁତ ସୁନ୍ଦର ଲାଗୁଛେ। ଇଥି ଆପଣମାନେ ବ୍ଲାଉଜ ପିସ୍ ବି ପାଇଯିବେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, କଲର୍ କମ୍ବିନେସନ୍ ପୁରା ଲେଟେଷ୍ଟ କଲର୍, ୟୁନିକ୍ କଲର୍ ଉପରେ ଆସିଛେ। ତାର ଫୁଲ୍ ବଡିର ୱାର୍କ ଦେଖିଦେମା। ଦେଖୁନ୍, ନର୍ତ୍ତକୀ ଡିଜାଇନରେ ଆସିଯାଉଛେ। ଦେଖୁନ୍, ବର୍ଡର ଦେଖୁନ୍, ମାଛ ବର୍ଡର ଉପରେ ଆସିଯାଉଛେ। ଇଟା ଦେଖୁନ୍, ସୂର୍ଯ୍ୟର ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଏଠି ନର୍ତ୍ତକୀ ମାନଙ୍କର ଦେଖୁନ୍, ନୃତ୍ୟ କରୁଛନ୍, ଟେରାକୋଟାର କାମ ହେଇଛେ। ଉପରେ ଦେଖୁନ୍, ହାତୀର ଡିଜାଇନ ହେଇଛେ। ଫୁଲ୍ ବଡିର ୱାର୍କ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ବି ଆଠଟା ବର୍ଡର ଉପରେ ଆସିଯାଉଛେ। ଆଉ ଇଥିର୍ ବି ପ୍ରାଇସଟା ହେଲା 7000 ଟଙ୍କା। ଦେଖୁନ୍, ଆମେ ନୂଆ ବରଷର ଲାଗି ଅଫରରେ ନେଇକରି ଆସିଛୁଁ ଶାଢ଼ୀମାନେ। ଇ ସବୁ ଶାଢ଼ୀ, ଇଟା 7.5 ଥିଲା, ସବୁ ଶାଢ଼ୀରେ 500 ଲେଖା କମେଇ ଦେଇଛୁଁ। ଆଉ ଜଲଦି ଜଲଦି ଅର୍ଡର କରୁନ୍, ଯେନ୍ଟା ବି ପସନ୍ଦ ଲାଗୁଛେ। ଆମର୍ ଭିଡିଓର ଏତ୍କି ଶାଢ଼ୀ କଲେକ୍ସନ୍ ଦେଖଲେ, କେନ୍ତା ଲାଗଲା କମେଣ୍ଟରେ ବତାବେ। ଯଦି ଭଲ୍ ଲାଗିଥିଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ। ଆଉ ଯେ ବି ଚ୍ୟାନେଲରେ ନୂଆ ଅଛ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ଟା ବି ଭଲ୍ ଲାଗବା ସ୍କ୍ରିନସଟ୍ ଉଠାବେ, ଆମର୍ ହ୍ୱାଟ୍ସଆପ୍ ନମ୍ବର ସ୍କ୍ରିନ୍ ଉପରେ ଶୋ ହଉଛେ, ହ୍ୱାଟ୍ସଆପ୍‌ରେ ପଠାବେ। ଯଦି ଏଭେଲେବଲ୍ ଥିବା ବେଲେ ଆଡ୍ରେସ୍ ଦେବେ, ଫୋନପେରେ ପେମେଣ୍ଟ କରବେ, ଆଉ ଆମେ ପୋଷ୍ଟରେ ପଠାମୁ, କିଛି ବି ଅସୁବିଧା ନାଇଁ ହୁଏ। ଆଉ ଆଜି ଲାଗି ହେତ୍କି, ଜୁହାର, ଜୟ ମା ସମଲେଇ। ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ।